ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। କେନ୍ଦୁଝରର ସାନଘାଗରା ଠାନେ ରାଜ୍ୟର 2 ନମ୍ବର ସବୁନୁ ବଡ଼ ଆଞ୍ଚଲିକ ଉଦ୍ଭିଦ ସମ୍ପଦ କେନ୍ଦ୍ର ଥାପନା କରବାର୍‌କେ ରାଜ୍ୟ ସରକାର ପଦକ୍ଷେପ ମୂଲ କରିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗଲାକାଲି ଭୁବନେଶ୍ୱର ଲୋକସେବା ଭବନ ଠାନେ ପ୍ରକଳ୍ପକେ ନେଇକିରି ଜଙ୍ଗଲ, ପରିବେଶ ଆଉ ଜଳବାୟୁ ପରିବର୍ତ୍ତନ ବିଭାଗ ଆଉ କେନ୍ଦୁଝର ଜିଲ୍ଲା ପ୍ରଶାସନ ସାଙ୍ଗେ ଆଲୋଚନା କରିଛନ୍। ବୈଠକର ସୂଚନା ଅନୁସାରେ ପ୍ରକଳ୍ପ 134 ଏକର ଜାଗାନ ଥାପନା କରାଯିବା। କେନ୍ଦ୍ରନ ଓଡ଼ିଶାର ଭିନ୍ ଭିନ୍ ପ୍ରଜାତିର ଅର୍କିଡ୍ ଫୁଲ ଆଉ ଭିନ୍ ଭିନ୍ ଗଛର ସଂରକ୍ଷଣ ଆଉ ପ୍ରଦର୍ଶନ କରାଯିବା। ପ୍ରକଳ୍ପ କାମ 2027 ମସିହା ତକ୍ ସାରବାର୍‌କେ ଲକ୍ଷ୍ୟ ରଖାଯାଇଛି। କୃଷି ବିଦ୍ୟାନିଧି ଯୋଜନା ଥି ଛାତ୍ରବୃତ୍ତି ଲାଗି ଆଏଜଠାନୁ ଅନଲାଇନ୍ ଆବେଦନ ପ୍ରକ୍ରିୟା ମୂଲ ହଉଛେ। ଆବେଦନ ପ୍ରକ୍ରିୟାର ଶେଷ ତାରିଖ ନଭେମ୍ବର 30 ତାରିଖ ରଖାଯାଇଛେ। ଇ ସମୟ ଭିତରେ ସିଏମ୍ କିଷାନ ହିତାଧିକାରୀ ପରିବାରର ମେଧାବୀ ଛାତ୍ରଛାତ୍ରୀମାନେ www.scholarshipodisha.gov.in ଥି ଆବେଦନ କରିପାରବେ। ସୂଚନା ଅନୁସାରେ ରାଜ୍ୟ ସରକାର କୃଷି ବିଦ୍ୟାନିଧି ଯୋଜନା ଅଧୀନ ଥି ସିଏମ୍ କିଷାନ ହିତାଧିକାରୀ ପରିବାରର ମେଧାବୀ ଛାତ୍ରଛାତ୍ରୀମାନେ ଆଇଆଇଟି, ଆଇଆଇଏମ୍, ଏନ୍ଆଇଟି, ଏମ୍ସ ଆଉ ଆଇସିଏଆର୍ ବାଗିର ଜାତୀୟ ଶିକ୍ଷାନୁଷ୍ଠାନ ବୃତ୍ତିଗତ ଆଉ ବୈଷୟିକ ଶିକ୍ଷା ଲାଗି ସରକାରୀ ସାହାଯ୍ୟ ଯୋଗେଇ ଦଉଛନ୍। ରାଜ୍ୟ ଗୃହ ଆଉ ନଗର ଉନ୍ନୟନ ବିଭାଗ ଗଲାକାଲି ସହରାଞ୍ଚଳ ବିକାଶ ଆଉ ଗତିଶୀଳତା କ୍ଷେତ୍ର ଥି ଏସୀୟ ଉନ୍ନୟନ ବ୍ୟାଙ୍କ, ଏଡିବି ସଙ୍ଗେ ରଣନୈତିକ ସହଯୋଗ ଲାଗି ଆଲୋଚନା କରିଛେ। ବିଭାଗର ପ୍ରମୁଖ ସଚିବ ଉଷା ପାଢ଼ୀଙ୍କର ଅଧ୍ୟକ୍ଷତା ଥି ହେଇଥିବା ବୈଠକ ଥି ଭିତ୍ତିଭୂମିର ବିକାଶ, ସ୍ଥାୟୀ ଗତିଶୀଳତା ଆଉ ସ୍ଥିର ସହରାଞ୍ଚଳ ଯୋଜନା କ୍ଷେତ୍ର ଥି ବରକସ୍ ସହଯୋଗ ଜରିଏ ଓଡ଼ିଶାର ସହରୀ ପରିବର୍ତ୍ତନକେ ତୁର୍ତି କରବାର ଉପରେ ଆଲୋଚନା ହେଇଥିଲା। ଇ ଅବସରେ ଶ୍ରୀମତୀ ପାଢ଼ୀ ଓଡ଼ିଶାର ବିକାଶ ଯାତ୍ରା ଥି ଏଡିବିର ନିରନ୍ତର ଯୋଗଦାନକେ ପ୍ରଶଂସା କରିଥିଲେ। ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତା ଥି ଗଲାକାଲି ଭୁବନେଶ୍ୱର ଲୋକସେବା ଭବନନ ଓଡ଼ିଶା ସାମୁଦ୍ରିକ ବୋର୍ଡ, ଓଏମ୍ବିର 6 ନମ୍ବର ବୈଠକ ହେଇଯାଇଛେ। ବୈଠକ ଥି ଓଡ଼ିଶା ନିଜର ସାମୁଦ୍ରିକ ଐତିହ୍ୟକେ ପୁନରୁଦ୍ଧାର କରବାର ଆଉ ଦେଶର ଆଗଧାଡ଼ିର ଉପକୂଳ ଅର୍ଥନୀତି ହିସାବେ ଉଭା ହେବାର ବାବଦେ ଆଲୋଚନା କରାଯାଇଥିଲା। ଇ ବଛର ହେବାର୍‌କେ ଥିବା ଭାରତ ସାମୁଦ୍ରିକ ସପ୍ତାହ 2025 ଥି ଓଡ଼ିଶା ଭାଗିଦାରୀ ହେବାର୍‌କେ ନେଇକରି ଇ ଅବସରେ ସମୀକ୍ଷା କରାଯାଇଥିଲା। ବୈଠକ ଥି ଅତିରିକ୍ତ ମୁଖ୍ୟ ଶାସନ ସଚିବ ଅନୁ ଗର୍ଗ, ବାଣିଜ୍ୟ ଓ ପରିବହନ ବିଭାଗର ମୁଖ୍ୟ ଶାସନ ସଚିବ ଉଷା ପାଢ଼ୀଙ୍କର ସହିତ ଅଲଗା ଅଧିକାରୀମାନେ ଉପସ୍ଥିତ ଥିଲେ। ୟୁଜି, ପିଜି, 2 ବଛରିଆ ବିଇଡି, ଏମ୍ଇଡି, 3 ବଛରିଆ ଏଲ୍ଏଲ୍ବି, ଇଣ୍ଟିଗ୍ରେଟେଡ୍ ବିଇଡି, ଏମ୍ଇଡି ଲାଗି ସ୍ପଟ୍ ନାଁ ଲେଖା ପ୍ରକ୍ରିୟା ଆଏଜଠାନୁ ମୂଲ ହେବା। ଉଚ୍ଚଶିକ୍ଷା ବିଭାଗର ବିଜ୍ଞପ୍ତି ଅନୁସାରେ ଆଏଜଠାନୁ ସାମ୍ସ ପୋର୍ଟାଲ ଥି ଆବେଦନ ଫର୍ମ ଭରି ହେବା। ଅନଲାଇନ୍ ଆବେଦନ ତାରିଖ 22 ଅକ୍ଟୋବର ଥିବାର ବେଲେ 30 ଆଉ 31 ତାରିଖ ଦିନ ଯୋଗ୍ୟ ଛାତ୍ରଛାତ୍ରୀମାନେ ନାଁ ଲେଖାବାର ଲାଗି ସୁଯୋଗ ପାଇବେ। ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ପରିଚାଲିତ ଯୁକ୍ତ ଦୁଇର ବାର୍ଷିକ ପରୀକ୍ଷା 2026 ଲାଗି ପ୍ରକ୍ରିୟା ମୂଲ ହେଇଛେ। ଆଏବା ଡିସେମ୍ବର 22 ନୁ 31 ତାରିଖ ତକ୍ ଯୁକ୍ତ ଦୁଇ ଇଣ୍ଟରନାଲ ଆସେସମେଣ୍ଟ ଆଉ ପ୍ରୋଜେକ୍ଟ ପରୀକ୍ଷା ହେବା। ସେନ୍ତା ପ୍ରାକ୍ଟିକାଲ ପରୀକ୍ଷା 2026 ଜାନୁଆରୀ 2 ତାରିଖ ନୁ ମୂଲ ହେବା। ଇ ବାବଦେ ପରିଷଦ ତରଫୁ ବିଜ୍ଞପ୍ତି ବାହାରିଛେ। ହାତ୍ ଲାଗି ଜୀବାଣୁ ମୁହଁକେ ଯାଉଥିବାନୁ ଇ ବାବଦେ ସଚେତନତା ସୃଷ୍ଟି କରବାର ଲକ୍ଷ୍ୟ ଥି ଆଏଜ୍ ବିଶ୍ୱ ହାତ ଧୁଆ ଦିବସ ପାଲନ କରାଯାଉଛେ। ଇ ଦିବସର ବାର୍ତ୍ତା ରହିଛେ, ଇଟା ଗ୍ଲୋଭ୍ସ ହେଇପାରେ, ମାତରକ ସବୁବେଲେ ହାତର ପରିଚ୍ଛନ୍ନତା ଜରୁରୀ ଆଏ। ଇ ଅବସରେ ସାରା ପୁର୍ଥିନ ସଚେତନତା କାର୍ଯ୍ୟକ୍ରମମାନ ଆୟୋଜନ କରାଯାଏସି। ସମ୍ବଲପୁର ଜିଲ୍ଲାପାଳ ସିଦ୍ଧେଶ୍ୱର ବଲିରାମ ବୋନ୍ଦରଙ୍କ ଅଧ୍ୟକ୍ଷତା ଥି ଗଲାକାଲି ସଡ଼କ ସୁରକ୍ଷା କମିଟିର ବୈଠକ ହେଇଯାଇଛେ। ବୈଠକ ଥି 2024 ଆଉ 2025 ଜାନୁଆରୀ ନୁ ସେପ୍ଟେମ୍ବର ମାସ ତକ୍ ହେଇଥିବା ଦୁର୍ଘଟଣାମାନଙ୍କର ତଥ୍ୟ, କାରଣ ଆଉ ନିଆଯାଉଥିବା କାର୍ଯ୍ୟାନୁଷ୍ଠାନ ବାବଦେ ଆଲୋଚନା କରାଯାଇଥିଲା। ଗଲା ବଛର ଠାନୁ ଇ ବଛର ଦୁର୍ଘଟଣା ସଂଖ୍ୟା କମିଥିବାନୁ ବୈଠକ ଥି ଜଣାପଡ଼ିଛେ। ସମ୍ବଲପୁରର ବୁଢ଼ାରଜା ସରକାରୀ ଉଚ୍ଚ ବିଦ୍ୟାଳୟ ଠାନେ ବିକଶିତ ଭାରତ ବିଲ୍ଡାଥନ୍ କାର୍ଯ୍ୟକ୍ରମ ହେଇଯାଇଛେ। ସାରା ରାଇଜୁ ଇ କାର୍ଯ୍ୟକ୍ରମ ଥି ଭାଗ ନେଇଥିବା ତିନିଟା ବିଦ୍ୟାଳୟ ଭିତରୁ ବୁଢ଼ାରଜା ଉଚ୍ଚ ବିଦ୍ୟାଳୟ ମନୋନୀତ ହେଇକରି ନୀତି ଆୟୋଗ ଆଉ ଅଟଲ ଇନୋଭେସନ ମିଶନ ତରଫୁ ହେଉଥିବା ବିଲ୍ଡାଥନ୍ କାର୍ଯ୍ୟକ୍ରମ ଥି ଭାଗ ନେଇଥିଲା। ବିଦ୍ୟାଳୟର ଛାତ୍ରଛାତ୍ରୀମାନେ ଜାତୀୟ ସ୍ତରର ଇ କାର୍ଯ୍ୟକ୍ରମ ଥି ନିଜର ପ୍ରକଳ୍ପର ମଡେଲମାନ ପଞ୍ଜୀକରଣ କରେଇଥିଲେ। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ଚାଲିଥିବା 40 ନମ୍ବର ଜାତୀୟ କନିଷ୍ଠ ଦୌଡ଼କୁଦ ପ୍ରତିଯୋଗିତା ଗଲାକାଲି ଉଦଯାପିତ ହେଇଯାଇଛେ। 5 ଦିନିଆ ଇ ପ୍ରତିଯୋଗିତା ଥି ଓଡ଼ିଶାକେ ସାତଟା ପଦକ ମିଲିଛେ। ସେଥିର୍ ଭିତରୁ ଗୁଟେ ସ୍ୱର୍ଣ୍ଣ, ତିନିଟା ରୌପ୍ୟ ଆଉ ତିନିଟା କାଂସ୍ୟ ପଦକ ରହିଛେ। ପାଣିପାଗ। ରାଇଜୁ ଆଏବା ଦିନେ 2 ଦିନ ଭିତରେ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ପୂରା ଫିରିଯିବାର ଲାଗି ପାଗ ଅନୁକୂଳ ରହିଛେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସୂଚନା ଦିଆଯାଇଛେ। କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ କୋରାପୁଟ, ମାଲକାନଗିରି ଗୁଟେ କି ଦୁଇଟା ଜାଗାନ ଘଡ଼ଘଡ଼ି ସହିତ ହାଲକାନୁ ମଧ୍ୟମ ବର୍ଷା ହେଇପାରେ। ରାଜ୍ୟର ବାକି ସବୁ ଜାଗାନ ପାଗ ଶୁଖା ରହେବା। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।